ଦିନକ ଉତାରୁ ଜି20 ସମ୍ମେଳନ। ଦିଲ୍ଲୀନେ ମୂଲ ହେବାକେ ଯାଉଛେ ସଭେ ଟାକିଥିବାର ଜି20 ସମ୍ମେଳନ। ଇଥିର୍ ଲାଗି ଆଏଜ୍ ଭାରତ ପହଞ୍ଚିବେ 20ଟା ଦେଶର ବିଶ୍ୱ ନେତା। ସେପ୍ଟେମ୍ବର 9 ଆର୍ 10ରେ ଦିଲ୍ଲୀର ପ୍ରଗତି ମଇଦାନରେ ଥିବାର ଭାରତ ମଣ୍ଡପମ ଠାନେ ଅନୁଷ୍ଠିତ ହେବା ଉଚ୍ଚସ୍ତରୀୟ ସମ୍ମେଳନ। ଆର୍ ଏତ୍କି ବେଲେ ବିଦେଶୀଙ୍କୁ ସ୍ୱାଗତର ବଡ଼ ମାଧ୍ୟମ ପାଲଟିଛେ ଓଡ଼ିଶାର ସମ୍ବଲପୁରୀ ଗୀତ। ଦେଖୁନ୍ ରିପୋର୍ଟ। ପଶ୍ଚିମ ଓଡ଼ିଶା ଥି ଗୁଟେ କଥା ଅଛେ, ହେସି ବାରି ସମ୍ବଲପୁରୀ। ସମ୍ବଲପୁରୀ ଚାହିଁ ବାଜବା, ସୁନଲା ଲୁକର୍ ଛାତି ଧଡ଼କି ଯିବା, ବଜାର ତଲେ ଅଣ୍ଟାଟା ମଲକି ଯିବା। ଇ ଗୀତ୍ ନାଚିର୍ ମୋହନୀ ଏକା ଏନ୍ତା, ଛୁଆନୁ ବୁଢ଼ା ତକ୍, ଦେଶୀନୁ ପରଦେଶୀ ତକ୍, ସମକୁ ନଚେଇ ଦେସି ତାର୍ ବଜାର ତଲେ। ଏନ୍ତା ଗୁଟେ ନଜରିଆ ଦେଖବାକେ ମିଲିଥିଲା ଦିଲ୍ଲୀ ଇନ୍ଦିରା ଗାନ୍ଧୀ ଇଣ୍ଟରନ୍ୟାସନାଲ ଏୟାରପୋର୍ଟନେ। ଜି20 ସମ୍ମେଳନକେ ଆଇଥିବା ଆଇଏମଏଫର ମ୍ୟାନେଜିଂ ଡିରେକ୍ଟର କ୍ରିଷ୍ଟାଲିନା ଜର୍ଜିଭା ଯେତେବେଲେ ଏୟାରପୋର୍ଟନୁ ଉତରିଥିଲେ, ତାଙ୍କୁ ସ୍ୱାଗତ କରବାକେ ବାଜିଥିଲା ଡାଲଖାଇ ନାଚି। ସେ ବି ଗୀତ୍ ନାଚର ସୁରେ ବାଇ ହେଇଯାଇଥିଲେ ଆର୍ ନିଜେ ବି ନାଚବାକେ ଚେଷ୍ଟା କରିଥିଲେ। ଯେ ସମ୍ବଲପୁରୀ ନାଚ ଡାଲଖାଇରେ ଗାନା ବାଜୁଛେ ଆର୍ ତାହାକୁ ସ୍ୱାଗତ କରାଯାଉଛେ। ହେଁ, ଗୋଟେ ସମ୍ବଲପୁରିଆ ପିଲା ଭାବରେ ଆମର୍ ଲାଗି ଆର୍ ବଡ଼ ଗର୍ବର କଥା କାଣା ହେଇପାରେ? ଆମର୍ ଲାଗି ଇଟା ବହୁତ ବଡ଼ ଖୁସିର କଥା ଏ ଯେ ଆଜି ଡାଲଖାଇ ହୁଏତ ଇଣ୍ଟରନ୍ୟାସନାଲ ଲେଭେଲକେ ପହଞ୍ଚି ସାରିଛେ, ଭିନ୍ ଭିନ୍ ଦେଶ ବିଦେଶେ ପରସା ଯାଇ ସାରିଛେ, କିନ୍ତୁ ଯେତେବେଲେ ବିଦେଶାଗତ ଅତିଥି ଆମର୍ ଦେଶକେ ଆସୁଛନ୍, ତାହାକୁ ଡାଲଖାଇ ଗୀତରେ ଯେନ୍ ସ୍ୱାଗତ କରାଯାଉଛେ, ଆମର୍ ମାଟି, ଇ ସଂସ୍କୃତି, ଇ ସଭ୍ୟତା ଲାଗି ଇଟା ଗୁଟେ ଗର୍ବ ଆର୍ ଗୌରବର କଥା ଏ। ବହୁତ ଗର୍ବ ଲାଗୁଛେ। ଜି20 ସମିଟ୍ ଯେତେବେଲେ ଏଛେନ୍ ତାର୍ ମାନେ ସମ୍ପୂର୍ଣ୍ଣତା ଆଡ଼କେ ଆସଲାନ, ଦିଲ୍ଲୀରେ ଯେତେବେଲେ ଆମର୍ ମାନେ ଫରେନ୍ କଣ୍ଟ୍ରିଜର ଯେତ୍କି ମେମ୍ବର୍ସ ମାନେ, ଯେତ୍କି ମେମ୍ବର କଣ୍ଟ୍ରିଜ, ଆସୋସିଏଟ୍ ଯେତ୍କି ଆସୁଛନ୍, ଧୀରେ ଧୀରେ ସେମାନଙ୍କର ସ୍ୱାଗତ ଲାଗି ଆମେ ଯେତେବେଲେ ଦେଖୁଛୁଁ ଯେ ତାଙ୍କୁ ୱେଲକମ୍ କରବାର୍ ଲାଗି ଡାଲଖାଇ ନୃତ୍ୟ, ଡାଲଖାଇ ଲୋକ ନୃତ୍ୟ, ଡାଲଖାଇ ସଙ୍ଗୀତରେ ସେ ଜାଗାଟା ପ୍ରକମ୍ପିତ ହଉଛେ। ଆଉ ଆମର ନ୍ୟାସନାଲ କ୍ୟାପିଟାଲ ଦିଲ୍ଲୀରେ ଯେତେବେଲେ ସେ ଜିନିଷଟା ଯାଇକରି ପହଞ୍ଚି ଗଲାନ, ଆଉ ବହୁତ ନୂଆ ଜିନିଷଟେ ନୁହେଁ, ଆମେ ଏଇଟା କହିପାରମା ଯେ history always repeats itself. ବହୁତ ଖୁସି ଲାଗୁଛେ, ବହୁତ ଆନନ୍ଦ ଲାଗୁଛେ। ଆମର ସମ୍ବଲପୁରର କଲଚର, ଆମର ପଶ୍ଚିମ ଓଡ଼ିଶାର କଲଚର ଏଇଟା ବିଦେଶୀ ମାନେ ଯେତେବେଳେ ଜାଣିପାରୁଛନ୍ ଯେ ମାନେ ଓଡ଼ିଶାର ଆଏ, ସମ୍ବଲପୁରର ଆଏ, that two ଭାରତକେ ପୁରା ରିପ୍ରେଜେଣ୍ଟ କରୁଛେ, ଟୋଟାଲ ଭାରତକେ, ବହୁତ ବହୁତ ଗର୍ବର କଥା ଆଏ। ସିଆଡ଼େ ଯେ ୱାର୍ଲଡ ଟ୍ରେଡ୍ ଅର୍ଗାନାଇଜେସନର ନିର୍ଦ୍ଦେଶିକା ଡକ୍ଟର ଲେଭଲା ବି ଘଡ଼େ ଅଟକି ଯାଇଥିଲେ ଇ ନାଚିର୍ ପାଖେ। କଳାକାରମାନଙ୍କର ପାଖକେ ଯାଇକିନା ଫଟୋ ହେବାର ସଙ୍ଗେ ପ୍ରଶଂସା ବି କରିଥିଲେ। ଇ ଭିଡିଓ ଇହାଦେ ସୋସିଆଲ ମିଡିଆନେ ବନେ ଭାଇରାଲ ହେଉଛେ। ସିଆଡ଼େ ଯେ କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଟ୍ୱିଟ୍ କରିକିନା ଲେଖିଛନ୍, "ସମ୍ବଲପୁରୀ ଡିଫିକଲ୍ଟ ଟୁ ରେସିଷ୍ଟ।" ଆମର୍ ସମ୍ବଲପୁରୀ ନାଚରେ ଏନ୍ତି ଗୁଟେ ମହକ ଅଛେ, ଏନ୍ତି ଗୁଟେ ଆକର୍ଷଣଟେ ରହିଛେ, ସେ ଭାଷାଟା ଯେ ବୁଝୁ କି ନାଇଁ ବୁଝୁ, ସେ ଗୀତର ଭାଷାକେ ସଭେ ବୁଝି ପାରସନ୍। ତାର୍ ଭାଷାଟା ସମସ୍ତଙ୍କ ରକ୍ତରେ ନିଆଁ ଲଗେଇ ଦେସି, ସମସ୍ତଙ୍କୁ ଦୁଲକେଇ ଦେସି, ସମସ୍ତଙ୍କର ପାଦେ ଘୁଙ୍ଗୁର ବାନ୍ଧି ଦେସି। ଦିନକ ଉତାରୁ ଜି20 ସମ୍ମେଳନ। ଦିଲ୍ଲୀନେ ମୂଲ ହେବାକେ ଯାଉଛେ ସଭେ ଟାକିଥିବାର ଜି20 ସମ୍ମେଳନ। ଇଥିଲାଗି ଆଏଜ୍ ଭାରତ ପହଞ୍ଚିବେ 20ଟା ଦେଶର ବିଶ୍ୱ ନେତା। ସେପ୍ଟେମ୍ବର 9 ଆର୍ 10କେ ଦିଲ୍ଲୀର ପ୍ରଗତି ମଇଦାନରେ ଥିବାର ଭାରତ ମଣ୍ଡପମ ଠାନେ ଅନୁଷ୍ଠିତ ହେବା ଉଚ୍ଚସ୍ତରୀୟ ସମ୍ମେଳନ। ଆର୍ ଏତ୍କି ବେଲେ ବିଦେଶୀଙ୍କୁ ସ୍ୱାଗତର ବଡ଼ ମାଧ୍ୟମ ପାଲଟିଛେ ଓଡ଼ିଶାର ସମ୍ବଲପୁରୀ ଗୀତ୍। ବ୍ୟୁରୋ ରିପୋର୍ଟ ସଙ୍ଗେ ସମ୍ବଲପୁରନୁ ଶୁଭଶ୍ରୀ ବାରିଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।